ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ଆଜି ଅନିତା ରୋଲି ଆଣ୍ଡ ସ୍ୱରୂପ ଲାଇଭ୍‌କେ ସ୍ୱାଗତ କରୁଛେଁ। ଆଜି ଭିଡ଼ିଓ ଗୁଟେ ନୂଆ ପ୍ରକାରର ଦେଖୁନ୍। ଦେଖୁନ୍, ଚଢ଼େଇମାନେ ନାଇଁ, ଏମାନଙ୍କୁ ମୁଇଁ କେଭେ ପୋଷ୍ ମନେଇଛେଁ। ଇମାନଙ୍କର ଭାଷା ବି ମତେ ଜଣା ନାଇଁନ। ହେଲେ ଇ ଚଢ଼େଇମାନେ ଦେଖୁନ୍, ଯେନ ବି ଥାଉନ୍, ମୁଇଁ ତାଙ୍କର୍ ତ ଭାଷା ନାଇଁ ଜାନବାର୍, ହେଲେ ମୁଇଁ ଯେନ୍ ଶବ୍ଦ କରସିଁ, ସେ ଶବ୍ଦରେ ସେମାନେ ଭାବସନ୍ ଯେ ଆମର୍ ଖାଇବାରଟା ହେଇଗଲାନ, ଆମକୁ ମିଲିଗଲାନ, ଯେନ୍ଟାକି ସେମାନେ ଯେନ ବି ଥିଲେ ସେ ଶବ୍ଦ ଶୁଣିକରି ସେମାନେ ପଲେଇ ଆଏସନ୍। ସେମାନେ ଭାବସନ୍ ଆମକୁ ଗୁଟେ ଡାକୁଛନ୍, ଆଉ ସେ ଶବ୍ଦ ଶୁଣିକରି ସେମାନେ ଯେନ ବି ଥାଉନ୍, ଦେଖବେ ପଲେଇ ଆସବେ। ଦେଖୁନ୍, କେନ୍ତା ସେ ଶବ୍ଦରେ ପଲେଇ ଆସଲେ ଦେଖୁନ୍। ଆଜି ତ ଏନ୍ତା ଦୁନିଆ ହେଇଗଲାନ, ମଣିଷ ମଣିଷକେ ବି ଚିହ୍ନି ନି ପାରବାର୍, କାହାକେ ବିଶ୍ୱାସ କରି ନି ହେବାର୍ ଆଜି ଦୁନିଆରେ। କିନ୍ତୁ ଇମାନେ ନା କଥା କହିପାରୁଛନ୍, ନା ଆମର୍ ଭାଷା ବୁଝି ପାରୁଛନ୍, କି ଆମେ ତାଙ୍କର୍ ଭାଷା ବୁଝି ପାରୁଛୁଁ। ଫିର୍ ବି ଦେଖୁନ୍, ଯେତେବେଲେ ମୁଇଁ ପହଲା ପହଲା ଡାକୁଥିଲି, ସେମାନେ ଡରି ଯାଉଥିଲେ, ପାଖକେ ଆସବାର୍ ଲାଗି ସାହସ ନି କରୁଥାଇ। କିନ୍ତୁ ଇଟା କେତେ ଦିନ ହେଲାନ, ସେମାନେ ବି ଜାନଲେ, ଭାବ ବିଶ୍ୱାସ କାଣା ଏ ସେମାନେ ବୁଝିପାରିଲେ, ଯେନ୍ଟାକି ଧୀରେ ଧୀରେ ମୁଇଁ ସେ ଶବ୍ଦ କର୍ମି ବୋଲେ ସେମାନେ ସେ ଶବ୍ଦରେ ଏକା ପଲେଇ ଆଉଛନ୍। ଆପଣ ଦେଖବେ, ଦେଖୁନ୍ କେନ୍ତା ତାଙ୍କର୍ ଶବ୍ଦ ମୁଇଁ କରୁଛେଁ, ସେ ଶବ୍ଦରେ ମାନେ ପଲେଇ ଆଉଛନ୍। ମାନେ ମୁଇଁ ବି ନି ଜାନିଥାଇ, ଏନ୍ତା ଧୀରେ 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 ଦେଖୁନ୍, ସେମାନେ ପହଲା ତ ଡରୁଥିଲେ। ଏଟା ଦେଖୁନ୍, ଏଟା ମୁଇଁ ଦୁଇ ଷ୍ଟେପ୍‌ରେ ଅଛେଁ ମୁଇଁ, ହେଲେ ସେମାନେ ଜାନିପାରିଲେ ଭାବ୍ କାଣା, ବିଶ୍ୱାସ କାଣା, ଯେନ୍ଟାକି ସେମାନେ ଗୁଟେ ଫ୍ରେଣ୍ଡ ହେଇଯାଇଛନ୍। ଆହୁରି ବହୁତଟେ ଆଏସନ୍। ତ ଖରା ବି ହଉଛେ ବୋଧେ, ଏଥିର୍ ଲାଗି ବି, ଆଉ ବୋଧେ ତାଙ୍କର ଖାଦ୍ୟ ବି ପାଇଯାଇଥିବେ ସେମାନେ। ତ ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓ କେନ୍ତା ଲାଗଲା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ ମାଧ୍ୟମରେ ଭଲ୍ ଟିକେ ଜଣାବେ। ରହିଲି, ନମସ୍କାର।